ହ୍ୟାଲୋ ଗାଇସ୍, ସ୍ୱାଗତ କରୁଛି ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ। ମୁଇଁ ଆପଣମାନଙ୍କର ପ୍ରେମାଞ୍ଜଳି। ଆପଣମାନେ ଭାବୁଥିବେ କି ଇଟା କାହିଁ ବାହାରିଲେ କି କାହିଁ ଯାଉଛନ୍ ଗାଁକୁ ବୋଲି ଭାବୁଥିବେ। ହେଲେ ଆମେ କାହିଁ ନାଇଁ ଯିବା। ମୁଇଁ ଇଟା କାଣା କରୁଛେ କିନି, ବାବୁର ଯେନ୍ କପଡ଼ା ମାନେ ବାବୁକେ ଛୋଟ୍ ହଉଛେ, ସେ କପଡ଼ା ମାନକେ ଇନେ ମୁଇଁ ବାଛି ପକଉଛେ। ଶୀତ୍ ଦିନର କପଡ଼ା ମାନେ ବି ଇନ ଅଛେ, ସୁଇଟର୍ ଅଛେ, ସକ୍ସ ମାନେ ଅଛେ, ସବୁ କାଢ଼ି କରି ରଖି ଦଉଛେ। ଦେଖୁଛନ୍, ମୁଇଁ ଯେନ୍ ଡ୍ରେସ୍ଟେ ଦେଖୁଛେ ନା, ଏଇଟା ମୋର୍ ଦେଢ଼ ଶ୍ୱଶୁର ଦେଇଥିଲେ ବାବୁକେ ବର୍ଥଡେ ବେଲେ। ସେମାନେ ତ ଆମର୍ ନିକେ ନେଇ ଆସନ୍, ଆର୍ ଏନ୍ତା ଟିକେ ପ୍ରୋବ୍ଲେମ୍ ଅଛେ। ଆଉ ମୁଇଁ କେବେ କେନ୍ ଅଲଗା ଭିଡ଼ିଓରେ ଆପଣମାନେ ଯଦି ଜାଣବାର୍ ଲାଗି ଚାହିଁବେ ବୋଲେ କମେଣ୍ଟରେ କହିବେ ବୋଲେ ମୁଇଁ ଆପଣମାନକେ ଜଣେଇମି। ଆଉ ଛୋଟ୍ ଛୋଟ୍ କପଡ଼ା ମାନେ ଯେନ୍ଟା ଦେଖୁଛନ୍, ଏତେ ସୁନ୍ଦର ସୁନ୍ଦର ଦିଶୁଛେ ଦିନେ ଦୁଇ ଦିନ ପିନ୍ଧଲା କପଡ଼ା ମାନେ। ଆର୍ ଇ ପ୍ୟାଣ୍ଟ ମାନେ ଯେନ୍ଟା ଦେଖୁଛନ୍ ନା, ମୁଇଁ ଏଇଟା ଅନଲାଇନ୍ରୁ ମଗେଇଥିଲି ବାବୁକେ ଶୀତ୍ ଦିନର ଲାଗି ଫୁଲ୍ ପ୍ୟାଣ୍ଟ ମାନେ। ଆଉ ଏବେ ଆଉ ତ ଖରା ଦିନ ଆସ୍ଲା, କାଁ ପିନ୍ଧି ପାରବା କି ନି ପିନ୍ଧି ପାରେ। ହେଥିର୍ ଲାଗି ମୁଇଁ କାଣା କରସି ନା, ବାଛି ବାଛି କରି ରଖିଦେସି। ଦେଖୁଛନ୍, ବାବୁର ଗ୍ଲୋଭ୍ସ ମାନେ ଏଟା ସବୁ ଅଛେ। ଆଉ ଇ ଯେନ୍ ସାର୍ଟଟେ ମୁଇଁ ଦେଖୁଛେଁ ନା, ଏଟା ମୁଇଁ ବେବି କଲେକ୍ସନ୍ରୁ ବାବୁ ଲାଗି ଆଣିଥିଲି। ବହୁତ ବଢ଼ିଆ ଦିଶୁଥିଲା, ଦିନକେ ଦୁଇ ଦିନଟେ ପିନ୍ଧିଥିବା ନ। ଦେଖୁଛନ୍, ଏତେ ଏତେ ସୁନ୍ଦର ଡ୍ରେସ୍ ମାନେ ବେବି କଲେକ୍ସନ୍ରେ ମିଲସି ନା, ଆଖି ଲାଖି ଯାଏସି। ମୁଇଁ ତ ବି ବାବୁ ଲାଗି ବାଛି ବାଛି କରି ଆନିଥିଲି। ଆଉ ସେଟା ମାନେ ଦିନେ ଦୁଇ ଦିନ ଏନ୍ତା ପନି ପିନ୍ଧିଥିଲା। ଆଉ ମଝିରେ ମୋର୍ ଦାଦାର ପିଲା ଗୁଟେ ଆସିଥିଲା, ଯେନ୍ଟା ଛୁଆଟେ ହେଇଥିଲା, 6 ମାସଟେ ହଉଥିଲା। ବାବୁର କପଡ଼ା ମାନେ ଅଧା ତ ମୁଇଁ ଷ୍ଟିକର୍ ବି ନେଇ ଖୋଲିଥାଇ, ଆର୍ ବାବୁକେ ସେଟା ମୁଇଁ ଦେଇ ଦେଇଥିନି। ତ ହେଟା ଭାବି କରି ଏଖା ମୁଇଁ ଛୋଟ୍ ଛୋଟ୍ କପଡ଼ା ମାନେ ଏତେ ସୁନ୍ଦର କରି ମୁଇଁ ଧୁଇ ଦେଇକିନା ରଖିଥିନି। ଆଉ ଏଟାକେ ରଖିଦେଇଥିସି, ଆଗ୍କେ ଯାଇକରି କାମ୍ ଆସ୍ବା କି ମୋର୍ ଭଞ୍ଜା ଆସ୍ଲେ ବି ମୁଇଁ ତାକେ କାଁ କର୍ମି ନା, ଦେଇଦେମି ଛୁଆ ହେଲେ ବି। ଆଉ ଏତେ ସୁନ୍ଦର ସୁନ୍ଦର କପଡ଼ା ଫିର୍ ଦାମ୍ ଦେଇକରି ଘିନିଥିବ, ଫିର୍ କାଁ ଅଯଥାରେ ଫିକିଦେବ? ବେଗ୍ ଗୁଟକେ ଏନ୍ତା କରି ରଖିଦେଇଥିଲେ ଆଗ୍କେ ବି କାମ୍ ଆସ୍ବା ଭବିଷ୍ୟତର ଲାଗି ବୋଲିକରି। ଆର୍ ମୁଇଁ କାଣା କଲି ନା, ଏଇଟା ଆକ୍ଚୁଆଲି ମୁଇଁ ନାଇଁ ଶୁଇ ନା, ମତେ ଦିନ ବେଲା ନିଦ୍ ନୁଦା ନାଇଁ ଲାଗି, ଯେତେ ଗରମ ହଉଥାଉ ନାଇଁ କେଁ, ନିଦ୍ ନାଇଁ ପଡ଼ି ବୋଲେ ମୁଇଁ ଏଇଟା କାଣା କଲି ନା, କପଡ଼ା ମାନକେ ହେଲେ ସୁନ୍ଦର ସୁନ୍ଦର କରି ରଖିଦେସି ମୋର୍ ପିଲାଟା କହିକରି ଇନେ ମୁଇଁ ରଖିଦଉଛେଁ। ବାବୁ ଦେଖୁଛନ୍, ପଛେ ପଛେ ପଡ଼ିଛେ, ଆସୁଛେ ନ ପଛକେ, ଏଇଟା କାଣା କାଣା କରୁଛେ କହିକରି। ଆଉ ସବୁ ଘାଣ୍ଟି ପକାବାରେ ତ ଆଘେ ଅଛେ ନ, କାଣା କରୁଛେ ମୋର୍ ମମି କହିକରି। ଆଉ ଦେଖୁଛନ୍, ମୁଇଁ ଏନେ ରଖି ପକଉଛେ, ସେ କବାଟଟା ଖୁଲା ହେଇଛେ, ସେ ଅନେଇ ପକଉଛେ କାଣା ଇନେ ଅଛେ କହିକରି। ଆଉ ମୁଇଁ କାଣା କରୁଛେ, ଚାଲ୍ ଚାଲ୍ କହିଲେ ହେଲେ ସେ ଯାଉଛେ କେ? ଦେଖୁଛନ୍ ତ, ଖାଲି ଡବା ଗୁଟକେ ମୁଇଁ ଏଇଟା ଭଲସେ ଧୋଇ ଦେଇଥିନି, ସେଟାକେ ଖାଲି କଟର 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 ଚାବି ପକଉଛେ ନ। ପିଲା ଗୁଟେ କେତେ କଲ୍ କଲ୍ କରସି। ଆମେ ଭାବଲୁ, ହଁ, ଏଇଟା ତ ଆମେ କରୁଛୁ କହିକରି, କିନ୍ତୁ ଆର୍ ଏଇନେ ମୋର୍ ହଜବେଣ୍ଡ କାଣା କଲେ ନା, ଲିମ୍ବୁ ପାନି ବନେଇ ଦଉଛନ୍। କାଲେ ଭାବିଥିବେ କି ଇ ଲୋକ୍ ଥକି ଗଲେ ବୋଲିକରି, କିନ୍ତୁ ମୁଇଁ ନାଇଁ ଥକି ଯାଇ। ଆଉ ସେ କାଣା କରୁଛନ୍, ଲେମ୍ବୁ ଆନି ପକାଲେ କେତେବେଲେ। ମତେ ବି ଇଚ୍ଛା ଲାଗୁଥିଲା କି କେତେବେଳୁ କହୁଥିଲେ, ଲେମ୍ବୁ ପାଣି ଟିକେ ବନା ହୋ ଗୋ, ପିଇମୁ। ଖରା ଯେନ୍ତା ହଉଛି ଯେ ଲେମ୍ବୁ ପାଣି ପିଇବା କଥା। କହେସନ୍ ନାଇଁ କି, ମୋବାଇଲରେ ତୁମେ ନାଇଁ ଦେଖି କେଁ ଭିଡ଼ିଓ ଫିଡ଼ିଓ, "सबसे आगे हो गए नींबू पानी" ବୋଲିକରି ଟିକେ ବନ କହିକରି କହେଲା କି ଇନ ସେ ବନଉଛନ୍। କାଣା କାଣା ପ୍ରୋସେସ୍ରେ ଦେଖୁଛନ୍ ତ, ଚିନି ଦଉଛନ୍, ଲୁଣ ଦେବେ, ଥଣ୍ଡା ପାଣି ଦେବେ। ଆଉ ବେଶୀ ଥଣ୍ଡା ହେଲେ ତ ମତେ କାଣା ହେସି ନା, ଗଲା ଦୁଖସି, ମୁଇଁ ହେଥିର୍ଲାଗି ମନା କରସି ଥଣ୍ଡା ପାଣି ନାଇଁ ପକାବ କହିକରି। ତ ବି କାଣା କରବେ, ନାଇଁ ନାଇଁ, ଥଣ୍ଡା ପାଣି ପକାଲେ ଭଲ୍ ଲାଗ୍ବା କହିକରି ଦେଖୁଛନ୍, ଇନେ ଫିର୍ ଫ୍ରିଜ୍ର ପାଣି ଫେର୍ ଦେଇ ଦେଇଛନ୍। ଆଉ ଲେମ୍ବୁ ପାଣିକେ ଫେର୍ ଥଣ୍ଡା ପାଣି, ଏଇଟା କାଣା ହେବା ନା, ଗଲା ନାଇଁ ଦୁଖାବା କେଁ? ବନେଇ ପକେଇଥିଲେ। ଆର୍ ମୁଇଁ କାଣା କରୁଛେ, ବାବୁ ପିଇବା କି ନାଇଁ କରି ମୁହେଁ ଚଟେଇ ଦଉଛେ। ଦେଖୁଛନ୍, ତାର୍ ମୁହଁକେ ବି ଆମ୍ଲିଆ କରିଦଉଛେ। ଲେମ୍ବୁ ପାଣି ପରି ଆମିଲ୍ ତ ଟିକେ ଲାଗ୍ବା ଏଖା, ଚିନି ଲାଗିଥିଲେ ବି। ଆଉ ବାବୁ ଇନ ନାଇଁ ପିଇନ। ଆର୍ ଆମେ ସବୁ କାଣା କଲୁ ନା, ଏଇଟା ଦେଖୁଛନ୍ ବନେଇଲେ, ଆଉ ଆମେ ଏଇନେ କାଣା କରୁଛୁଁ, ଇନ ଲେମ୍ବୁ ପାଣିକେ ପିଉଛୁଁ। ମୁଇଁ ତ ଆପଣମାନକେ କହେମି, ଦେଖୁଛନ୍ ଅଂଶୁଘାତ ମାନେ କେନ୍ତା ହେସି, ଲେମ୍ବୁ ପାନି ମାନେ, ଗୁଲକଣ୍ଡି ପାନି ମାନେ, ତରଭୁଜ ମାନେ, ଥଣ୍ଡା ଥଣ୍ଡା ଜିନିଷ, ଅଧିକାଂଶ ପାଣି ବି ପିଇବା କଥା। ଝାଲ୍ ଗହଦା ଯେନ୍ତା ହେଇଯାଉଛେ, ଏ ବର୍ଷ ତ ବେଶୀ ଗରମ ହଉଛେ ପୁଆ, ରହି ହେଲେ ହଉଛେ କି ଘରେ? ଆଉ ଆମର୍ ଦିପହରେ ଏଇଟା ଦେଖୁଛନ୍, କାହିଁ କାହିଁ ଏଇଟା ଆମେ କାଣା ମାନେ ସବୁ କରୁଛୁଁ। ବାବୁକେ ମୁଇଁ ଏଇଠି ପିଏଇ ବି ଦେଖୁଛେଁ, ହେଲେ ବି ଟିକେ ନାଇଁ ପିଉଛେ। ପାଣି ତ କମ୍ ଏକା ପିଇସି, ତ ବି ଲିମ୍ବୁ ପାଣି 2 ଚାମଚ ପିଇଲେ ହେଲେ ଭଲ୍ ହେବା କହିକରି, କାହିଁ ପିଇବା ପିଲା, ନାଇଁ ପିଏ। ଇନ ହେଇଯାଇଥିଲା ସନ୍ଧ୍ୟା, ଆଉ ଆମେ କାଣା କଲୁ ନି କି ନାଇଁ, ମତେ ବେଶୀ ଟିକେ ଭୋକ୍ ଲାଗୁଥିଲା। ବାବୁ ଫିର୍ ନିକେ ଦୁକାନ ଟିକେ ନେଇକରି ବୁଲେଇ କରି ଆନମି କେ କହିକରି ବାବୁକେ ଧରିକରି ଏନେ ପଲଉଥିଲୁ। ଆମ ଘରେ ସେ ଯେନ୍ ଛେଲ୍ ମାନେ ମୋର୍ କାକା ଘରେ ଅଛେ, ଛେଲ୍ ମାନେ ଏନେ ପଲେଇ ଆସିଥିଲେ, ଆର୍ ମୋର୍ ହଜବେଣ୍ଡ ଏଇଟା ଛେଲ୍ ବାନ୍ଧୁଛନ୍। ବାବୁର ଆଉ ଦୁକାନ କାଣା ଯିବା? ଛେଲ୍ ଆସ୍ଲାନ, ଛେଲ୍ ବାନ୍ଧୁଥିବା ତାର୍ ବାପା ବୋଲେ ସେ ବି ପଛ୍ ପଛ୍ ଲାଗିଥିବା, ସେ ପଛକେଦା ଲାଗିଛେ, ଜୁଁ ଜୁଁ କହେଲେ ବି ନି ଯାଏ। ଦେଖୁଛନ୍ ତ, ଡାକଲେ ବି ନେଇ ଆସେନ। କାଏଁ ଯେ ଛେଲ୍ ମାନେ ଦେଖୁଛନ୍ ବୁରି ହଉଛନ୍ ବୋଲେ ସେ ତାର୍ ପଛେ ପଛେ ଏକା ପଲଉଥିବାନ। ତ ବି ଡାକୁଛେ, "ଆରେ ବାବୁ, ଯିମା ରେ ଦୁକାନ ଯିମା, ବିସ୍କିଟ୍ କିନି ଆନମା" କହେଲେ ହେଲେ ଯାଉଛେ କେଁ? ମୁଇଁ ଫିର୍ ଭାବଲି, ନାଇଁ ତ ଯାଉଛେ, ପଇସା ଧରେଇ ଦେଲେ ଯିବା କେଁ? ଆର୍ ପଇସା ତ ଭଲ୍ ଚିହ୍ନିଛେ, ଧରଲେ ଘାଏ ଧାଏଁବାନ। ଆର୍ ଦେଖୁଛନ୍, ଏ ତ ପଇସା ମୁଇଁ ଧରେଇ ଦେଇଥିନି, ଆର୍ ସେ ବାବୁ ଏଇଟା କାଣା କରୁଛେ ନା, ଯିମୁ ବୋଲିକରି ଇନ ବାହାରି ପଡ଼ିଛେ। ଆମେ ଇନ ବାହାରିଲୁ, ଦେଖୁଛେ ରାସ୍ତାରେ ଛୁଆମାନକେ ଦେଖଲେ ଅଟକି ଅଟକି ଆସୁଛେ। ପହଞ୍ଚି ଯାଇଥିନୁ ଦୁକାନରେ, ଆଉ ମୋର୍ କାକା ଇନ ଥିଲେ, ଆଉ ବାବୁକେ ଦେଇଥିଲେ ଗୁଟେ ବିସ୍କିଟ୍, ଫିର୍ କିଣାକିଣି କଲୁ ବିସ୍କିଟ୍, ମେରିଗୋଲ୍ଡ ବିସ୍କିଟ୍, ଆଉ ଇନ ଆସିଛୁଁ। ଫେର୍ ଦୁକାନ ପାଖେ ଗୁଟେ ବ୍ରିଜ୍ ଥିଲା, ହେନ ଦେଖୁଛନ୍ ଛୋଟ ପୁଲିଆଟେ, ଆଉ ସେନ ସେ ବାବୁ ନିନିକେ ଦେଖିଥିଲା, ସେନ ଟିକେ ବସି ପଡ଼ଲୁ। ଫେର୍ ଇଟା ଘରକେ ଆସିକରି କାଣା କଲୁ ନା, ଚା ତ ମୋର୍ ବହେନ୍ କରିଦେଇଥିଲାନ। ଇନ ଖାଲି ଖାଇବାର ବାକି ରହିଯାଇଛେ। ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ସି, ଗୁଟେ ଲାଇକ୍ କରବେ। ପୁଣି ଦେଖାମା ନେକ୍ସଟ ଭିଡ଼ିଓ।